ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲ୍ ହେଇକରି ଥିବେ। ଆଏଜ୍ ଆମେ ବି ଭଲ୍ ଅଛୁ ବଲ। ତ ବାକି ଥଣ୍ଡା ଯେନ୍ ବତରେ ଲାଗୁଛେ, ସତେ ଯେନ୍ତା କି ବରଫ ପଡୁଛେ। ଏତ୍କି ଏତ୍କି କିନି ପୁରା ମରି ଯାଉଛେ, ଆର୍ ଗୋଡ଼ ବି ଏତ୍କି ଏତ୍କି ମରି ଯାଉଛେ। ପୁରା ବହୁତ ଥଣ୍ଡା। ବାହାରେ କିନି ଖରା କରୁଛେ, ଟିକେ ଟିକେ ବାଦଲ କରିଦଉଛେ କିନି। ଖରା କଲା ବେଲକେ ତ ଭଲ୍ ଲାଗୁଛେ, ବାଦଲ କଲା ବେଲକେ ଏନ୍ତା ଲାଗୁଛେ ଯେ ନାଇଁ କହନା, ପୁରା ରୁକି ଦେଲା ବାଗି। ଆର୍ 9:30 ବାଜଲା ନା, ମୁଇଁ ଏବେ ଯାଇକରି ଭିଡିଓଟା ଷ୍ଟାର୍ଟ କରୁଛେଁ। ଖରାତି ବୋଇଲେ ଦୁଆରେ ହିଁ ବସୁଛୁଁ କିନି କହ, ଖରାତି ବସିଥିବ ତ କେତେବେଲେ ଭିଡିଓ କରବ? ତ ଟିକେ କୁରି ରାପି ହେବାର ବି ଜରୁରୀ ଥିସି। ଲାଲି ଲିପଷ୍ଟିକ୍ ଟିକେ ନାଇଁ ଲଗାଲେ ସୁନ୍ଦରୀ ଦିଶବ କେନ୍ତା କଲା? ସୁନ୍ଦରୀ ନାଇଁ ଦିଶବ ବୋଇଲେ ଭିଡିଓ କେନ୍ ଦେଖବା ନାଇଁ, ଦେଖବା କେନ୍ତା କରି? ତ ହେଥିର୍ ଲାଗି ଏବେକା ଜଷ୍ଟ ମୁଇଁ ଘରକେ ଆସଲି। ଆରୁ ଏକ୍ଚୁଆଲି ଚାହା ପିବାକେ ବି ମନ୍ ନାଇଁ ଲାଗବାର। ହାତ ଗୋଡ଼ ତ ଯେନ୍ ଖିକ୍ ଦିଶୁଛି ଯେ ନାଇଁ କହନା, ମାନେ ଦେଖବାର୍ ଲୋକକେ ଖିକ୍ ଲାଗୁଛି। ତମେ ଖାଲି ଏତ୍କି ଏତ୍କି ହିଁ ଘଷି ହେସ ସେ ଖପର ଧରି କରି ଦି ପହର, ମୁଇଁ ଜାନସି। ଆର୍ ଦିହେଁ ତି ସାବୁନ ମାଖବାଟା ତ ଭୁଲି ଯ। ଯ ହିଆଡ଼େ। ଆମର୍ ଗାଁ ପଟେ କିନି ବେଷ୍ଟି ଗୁଟେ ଅଛି, ତାର୍ ସାଙ୍ଗେ କଥା ହେଇ ନାଇଁ ପାରନ୍, ମାନେ ଘରର ଯୁଦ୍ଧ ଲାଗି। ତ କିନି କଲେ କଲେ ନୁକି ନୁକି ଭେଟ ପଡ଼ସନ୍। ତାର୍ ମାକେ କହିଦେମି ବେଙ୍ଗଟି କଥା। ତୋର୍ ଟୁକୁଲିକେ ସମ୍ଭାଲ ଆର୍ ଆମର୍ ବେଙ୍ଗଟି ସଙ୍ଗେ ସଙ୍ଗେ ନାଇଁ କର। ମୋର୍ ବି ହେନ୍ତା ବେଷ୍ଟି ଗୁଟେ ଥିଲା ହେଁ। ମୋର୍ ବଡ଼ ନାନୀ ପଲାଲା ପରେ ତାକର୍ ଘର୍ ସାଙ୍ଗେ ଆମେ ଗୋଏଲ୍ ଲାଗନୁ। ଗୋଏଲ୍ ଲାଗଲା ପରେ କିନି ଏନ୍ତା ନାଇଁ ଏଖା କଥା ହଉଥାଇ। ତ ତାର୍ ସାଙ୍ଗେ କିନି ଆମେ ବି ନୁକି ନୁକି ଭେଟ୍ ପଡୁଥିନୁ ସ୍କୁଲ ଯିବାର୍ ବାଟେ। ତାପରେ ସେ ତାର୍ ମାମୁଁ ଘର୍ ପଲାଲା, ବଦଲି ଗଲା, ସେ ବଦଲି ଗଲା, ମୁଇଁ ବଦଲି ଗନି। ଆମର ବେଷ୍ଟି ଫ୍ରେଣ୍ଡ ବେଷ୍ଟୁ ହେଇଗଲା। Good night. ଏ ମୋର୍ ପତି ଦେବ ଘିନି ଦେଲା ମାଖନେ, ସିଧା ବଟେଇ ଦେମି। କିଛି ନାଇଁ, ଚଲବା। ହେ ରେ ସୁଟର କେନ୍ ବାଟେ ଅଛି ଯେ? କେନ୍ ଆଙ୍ଗଲରୁ ମୁଇଁ ଲାଗୁଛେ ରେ, ଶୁଖଲା ଶୁଖଲା ଏନ୍ତା। ଆଗକୁ ଆସୁଛି ମକର ସଂକ୍ରାନ୍ତି, ସେଥିପାଇଁ ଆଜ୍ ମୁଇଁ ବନାମି ଖଜା। କାଁ ଲାଜ ଲାଗୁ? ମୁଇଁ ଯେତେବେଲେ ବନାମି, ତମେ ନେଇ ଆସ, ହେତେବେଲେ ମୁଇଁ ବନାମି। ତମେ ତ ବନେ। ଆର୍ ବନାମି, मेरे को क्या है, बने बने कर खाना है बस खाली। ମୁଇଁ ଆନିଦେଇଛେ, କେନ୍ ଲଗେ ବନେଇଛେ ଆର୍ ରଖିଛେ ତାର। ବନାମି ଆଜ୍। ନି ଭିଡିଓ ଛାଡ଼ିଥିଲେ ଯେ ଗୁଟେ। ଆରେ ଖୁବ୍ ଦିନ ଝୁନୁ ଥିଲା ବେଲଟା। ଆଜ୍ ଦେଖିଲି। ତମେ ସ୍କୁଲ ଯାଇ ସାର, ଇଆଡ଼େ ବନାମି, ଡବା ଭିତରେ ଭରି ଦେମି, ଆର୍ 3-4 ଦିନ ଗଲେ ଭିଡିଓ ପୋଷ୍ଟ କରମି, ତମେ ସୋର ବି ନାଇଁ ପ। ତ ଚାଲ ଫିର୍ ଆଜିର ଭିଡିଓଟା ଆମେ ଷ୍ଟାର୍ଟ କର୍ମା। ବେଶୀ କିଛି କଥାବାର୍ତ୍ତା ବକର ବକର ନାଇଁ କରିକିରି, ଖୁବ୍ ବେଲ୍ ହେଇଗଲା ନା। ଚାହା ପିଇସି ବୋ, ଭୋକ୍ ଲାଗ୍ସି। ଓହୋ ହୋ, ଯେବେଠାରୁ ଥଣ୍ଡା ଦିନ ଆସ୍ଲା, ଥଣ୍ଡାର କଥା ଛଡ଼ା ଆରୁ କାଣା ଆର୍ ସୋର୍ ଆସୁଛେ କେଁ କହ? ଥଣ୍ଡା ଦିନେ ତ ପାଏନ୍ ଫଟେ ଗାଧବାକେ ଡର୍ ଲାଗୁଛେ, ମୁଇଁ 2 ଦିନେ ଥରେ ଗାଧୁଛେ ଏନ୍ତା ଲାଗୁଛେ। କାଣା ଆପଣମାନେ ବି ହେନ୍ତା କରୁଛନ୍ କେଁ? ନାଇଁ, ନାଇଁ, ହେନ୍ତା ବିଲକୁଲ ନାଇଁ କରବେ, ସଫା ସୁତରା ହେଇକରି ଗାଧବେ, ନାଇଁ ହେଲେ ଫିର୍ ଖୁଜରି ଦାନ୍ଦରି ବି ହେବାର୍ ଚାନ୍ସ ଥିସି। ଆର୍ ଖୁଜରି ଯଦି ଧରି ହେବ, ଖାଲି ଆଁପଡ଼ି ହଉଥିବ, ଆର୍ ଫେର୍ ଦିନ ଦାହାଡ଼େ ମାକର୍ ମାକର୍ ବୋଲି ସବୁ ତମକେ ଚିଡ଼ାବେ, କାଣା ଭଲ୍ ଲାଗ୍ବା କେଁ କହ? ଦୁଇଟା ଜିନିଷ୍ ଥଣ୍ଡା ମାସେ ଦରକାର୍ ଥିସି, ଗରମା ଗରମ ଚାହା ଆର୍ ଖରା, ହାଲକା ହାଲକା ଖରା ବାଜୁଥିବା, ଆର୍ କାଣା ଦରକାର୍? ଆମର୍ ତ ଦୁଆର୍କେ ବାହାରିଲେ ଏଖା ଖରା ଚିଉଁଛେ ପରେ, ହେଥିର୍ ଲାଗି ଆମେ ଦୁଆରେ ହିଁ ଦିନ କାଟି ଦଉଛୁଁ ଆଜକାଲ୍। ତ ଆମେ କିନି ଇନ ଭୁଜା ହେନ୍ତା ବି ଇନ ଗୁଟେ ବକେଟ୍ ଥିଲା, ଗୁଟେ ବକେଟ୍ ଲିଆ କିନି, ମାନେ ଅଂଶିକା ଗୁଟେ ଲୋକ୍ ହିଁ ସାରି ଦେଇଛେ, ଜାନିଛ? ଆର୍ ଆମର୍ କୁକୁର୍ ଛୁଆ ବି ଖାଇଛେ ବୋ। ଅଂଶିକା ଖାଲି ଗୁଟେ ଖାଏରି ଅଛେ ବୋଲଛ କେଁ? କୁକୁର୍ ଛୁଆ ଗୁଟେ ଫେର୍ ଆନିଛୁ, ସେଟା ବି ଗୁଟେ ଖାଏରିଟା। ତାପରେ କିନି ଭୁଜା ପୁରା ଲସ୍ କରୁଥିଲା, ତ ସେଟାକେ ମୁଇଁ ଟିକେ ଭାଜି ଦେଲି। ଦେଖ କେତେ ବଢ଼ିଆ ହେଇଗଲା। ଏବେ ଜଷ୍ଟ ତମେ ଦୁକାନରୁ ଆନିଛେଁ, ବାକି ଟେଷ୍ଟ ଆସ୍ବା। ସେଥିର୍ ଲାଗି କିନି ଯେବେ ବି ଭୁଜାକେ ଖାଏବ, ସୁଖା କରେଇରେ ଟିକେ ଖଡି ପକାବ। ଦେଖବ ଯଦି ସ୍ୱାଦ୍ ନାଇଁ ଲାଗ୍ବା ବେଲେ ମୋର୍ ନାଁରେ ଫେର୍ ପୁଲିସ କମ୍ପ୍ଲେନ୍ ବି କରିଦବ। କିଛି କଥା ନାଇଁ, ଚଲିଯିବା, ଆପଣମାନଙ୍କର୍ ଲାଗି ତ ହେତ୍କି ବି ହେସି। ତ ଇନ ଅଂଶିକା ଗାଧି ସାରିଛେ, ଦିନ ଥିଲା ବୁଧବାର, ହେଥିର୍ ଲାଗି ଅଂଶିକା କିନି ଗାଧି ଗୁଧା କରି ରେଡି ହେଇଛେ। ନେ ବୁଧବାର ନାଇଁ ବୋ, ଶନିବାର ଥିଲା। ତ ସେ କିନି ଇଟା ପାଉଡର ମାଖୁଛେ ଆର୍ ମତେ କହୁଛେ ଯେ ମା ଗୋ, ମତେ ପାଉଡର ଗୁଟେ ଘିନି ଦେତୁ କିନି, ଘିନି ଦେତୁ କିନି ବୋଲିକରି। ମୁଇଁ କ୍ୟାମେରାରେ କ୍ୟାପଚର୍ କରି ସାରିଛେଁ, ତୁଇ ମୋର୍ ହି ପାଉଡର ମାଖୁଛୁ ବୋଲିକରି। ଆର୍ ଯଦି ଇଥର ଯଦି କେନ୍ ଯଦି କହେଲା ଯେ ମୁଇଁ ନାଇଁ ତ, ହେ ଆୟୁ ମାଖୁଥିବା ବୋଲିକରି, ବୋଲେ ସେ ଲୋକକେ ଘାଏ ଦେଖିମି। ଏ ମୋ ପାଉଡର ଗୁଟେ ନାଇଁ ଆନଲେ। ତ ଜିନିଷ ପତ୍ର ତୁଇ ସମ୍ଭାଲି କରି ରଖତୁ ବେଲେ କେନ୍ତା ହେତ? ସାକ୍ଷୀ ତ ପାଉଡର ନେ ଜୀବନ ନା। ସାକ୍ଷୀର ମାକେ ସୁନାମି ଭିଡିଓ ନି କରି। ଏ ମା, ବନେଇ ଦେବୁ। ଆଇନ୍ ଦେମି ରେ। ହେଦିନ ତ ସୋର୍ ନାଇଁ କଲୁ। ଥିଲା କି? ଏ ମା, ଚନା ଦିଟା ଦେବୁ। 10 ବାଜିଲା ନା। ମା, ଚନା ଦିଟା। ଚନା ଏଜ୍ ମୁଇଁ ଇଟା ବନେଇ ଦେଇଥିମି, ଆସଲେ ଆଛନ୍ କି ଖାଇବେ। ନାଇଁ, ସେ ହେ ଚନା ଚାଲ। ମଟର ଚନା, ହେ ଚନା ତ ନାକ ଚନା ଭାଜଲାଟା। ନାଇଁ, ସେ ଚାଲ। ଆମର୍ ଘରୁ ଆନିଥିଲି ଚନା ଦୁରା, ସେଥିର୍ ପଛେ କିନି ଅଂଶିକାର ମନ୍ ନର୍ଦୁ ଥିଲା, ତ ତାହାକେ ଚନା ଦୁରା ଦେଇ ଦଉଛେଁ। ଇ ଚନା ଯେନ୍ ନାଇଁ କେଁ ଅଙ୍ଗନବାଡ଼ିରେ ପରେ ମିଲୁଛେ, ଆଏଜକାଲ୍ 18 ବର୍ଷ ଟୁକିଲ୍ ମନକେ କିନି ସବୁଟା ହଉଛେ। କାଁ କାଣା ନେଇ ମିଲୁଛେ କହ? ପେଟ୍ ଭିତରୁ ପରେ ଛୁଆ ମନକର୍ ନୁ ନେଇକରି ବଡ଼ ହେବାର୍ ତକ୍ ସବୁ ଜିନିଷ୍ ସରକାର୍ କରି ଦଉଛେ, ଫେର୍ ବି ଗୁଟେ ହି ଆମର୍ ଲାଗି ଭଲ୍ ହେବାକି ଲାଗୁଛେ, ହେଁ କି ନି କହ? ତ ଦୁଇଟା ଯାର୍ ହେଇଯାଇଛେ, ବୁଆଗୋ ମୁଡ୍ ଦୁଖା ହେବାକି ଲାଗୁଛେ। ତ ଇ ସବୁ କଲ୍ କଲ୍ ଦେଇକିନି ମୋର୍ ଚାହା ବି ଥଣ୍ଡା ହେଇଯାଇଥିଲା ନା, ଫେର୍ ଥରେ ମୁଇଁ ତାହାକେ ଫେର୍ ତପାବାର୍ ଲାଗି ପଡ଼ଲା। ମୁଡ଼କୁ ଦୁଇଟା ସାଙ୍ଗେ କିନି ଭୁଜା ଟିକେ କରିକିରି ମୁଇଁ ଖାଇଦେଲି, ଆର୍ ତାର୍ ସାଙ୍ଗେ କିନି ପୁରା ଗରମା ଗରମ ଚାହା ଟିକେ ବି ପିଇ ପକାଲି। ଦେଖୁଛ କିନି କଢ଼େଇ ଗଞ୍ଜ କାଣା କହେସନ୍ କା ଖୁରି, ଚାହା ଯେନ୍ ବସେଇଥିନି ହେଇ ଖୁରି ବି କିନି ତବାଟା ନେଇ ସେ, ମାନେ ପୁରା ଥଣ୍ଡା ଜାନୁଛ କିନି, ହାତ୍ ପୁରା ମରି ଯାଉଛେ। ଘରେ ବି ସ୍ୱେଟର ପିନ୍ଧିକରି ପରେ ବୁଲୁଛେ। ସଭେ ମତେ କହୁଛନ୍ କିନି ତୁଇ ଆଇ ହେଇଗଲୁ ନା କିନି, ହେଥିର୍ ଲାଗି ଏକା, ମାନେ ଆଇ ବେଲେ ଦିଦି, ଦିଦି ହେଇଗଲୁ ନା କିନି, ହେଥିର୍ ଲାଗି ତୁଇ ତ ବୁଢ଼ୀ ହେଇଗଲୁ ନା, ନାତି ନତରା ଦେଖଲା ଲୋକ୍ ଆର୍ ବଲସନ୍। ତ କାଁ କରବ କହ? ଥଣ୍ଡା ତ ବୁଢ଼ା ବୁଢ଼ୀ ଲୋକକେ ବି ଲାଗ୍ସି ଆର୍ ଜୁଆନ୍ ଲୋକକେ ବି ଲାଗ୍ସି, ହେଲେ ନି ହେଲେ ତ ନାତି ନତରା ଦେଖଲୁ ନା ବଲିକରି ଆମେ ବି କହେସୁଁ। ତ ଇନ କିନି ଦୁଇ ପହର ଟାଇମ୍, ମାନେ ବେଲା ଟାଇମ୍ ହେଇଥିଲା ନା, 12 ବଜିଆ ଟାଇମ୍, 12, 12:30 ତ ହେଇ ହିଁ ଥିଲା ନା, ଖରାରୁ ବାହାରକେ ଘରକେ ଆସବାକେ ବିଲକୁଲ ଇଚ୍ଛା ନାଇଁ ଲାଗବାର୍। ସେନ ବସିକରି କିନି ମୁଇଁ ଉଇଲ୍ ଶାଗ୍ ଦୁରା ବାଛି ପକାଲି, ଆରୁ ଇନ ମୁଇଁ ଖଡି ବି ପକାଲି। କଢ଼େ ଉଇଲ୍ ଶାଗ୍ କିନି ପୁରା ଏତେ ହେଇଗଲା ଯେ ନାଇଁ କହନା, ମାନେ ରଚେ ପୁରା ଦୁଇ ଲୋକେ ଶାଗ୍ ହେବାଟା ବି। ଖାଇ ଖୁଆ କରି ସନ୍ଧ୍ୟା ଟାଇମ୍ ହେଇଯାଇଥିଲା ନା, ବର୍ତନ ବାସନ ମାଜି କରି ମୁଇଁ ରେଡି ହେଇଗଲି। କୁରି ରାପି ଟିକେ ହେସି, ଲିପା ପୋଥି ଟିକେ, ଲିପଷ୍ଟିକ୍ ପାଉଡର ଟିକେ ଲଗେଇ ପକାଲି। ସନ୍ଧ୍ୟା ଟାଇମ୍ ହେଇଛେ, ମତେ ଜଣେ କମେଣ୍ଟ କରିଥିଲେ, ଆଜି ତାକର ଇଚ୍ଛାଟା ପୁରା ବି କରିଦଉଛେଁ। ମକର ସଂକ୍ରାନ୍ତି ଆସୁଛେ ପରେ, ମକର ସଂକ୍ରାନ୍ତିରେ ପରେ ଲୋକ୍ ଲିଆ ଲଡୁ, ମୁଗଫଲି ଲଡୁ, କେତେ ଜିନିଷ୍ କରୁଚ୍ କରି ଖଉଛନ୍। ଆଘେ ତ ହେନ୍ତା ଆମର୍ ଦିନେ ତ ହେନ୍ତା କିଛି ନାଇଁ ଥିଲା ବୋ। ଆମେ କେନ କାଣା ମକର ସଂକ୍ରାନ୍ତି ଆର୍ କାଣା କିଛି ଆମେ ଜାନି ବି ନାଇଁ ପାରୁଥିଲୁଁ। କେନ୍ ଦିନ କାଣା ପଲେଇ ଯାଉଥିଲା, ଗୁଡ଼ି ଉଡ଼ାବାଟା ତ ଦୂରର୍ କଥା, ଆମେ ଲିଆ ଲଡୁ ତକ୍ ନାଇଁ ଖାଉଥିଲୁଁ। ଲେକିନ୍ ଆଏଜ୍ କାଲ୍ ସୋସିଆଲ ମିଡ଼ିଆ ଯୁଗ୍ ପରେ ଦେଖା ସୁଖା, ଦେଖା ସୁଖା କାଣା ନାଇଁ ମନ୍ ଲାଗୁଛେ। ହେଥିର୍ ଲାଗି ପରେ ମତେ ବି ମନ୍ ଲାଗଲା, ହେନ୍ତା ବି ମତେ କମେଣ୍ଟ କରିଥିଲେ ବି ବନେଇଥିତି ଆର୍ ନାଇଁ କରିଥିଲେ ବି ବନେଇଥିତି। ତ ଆଏଜ୍ ଫିର୍ ମୁଇଁ ବନଉଛେଁ, ଇଟା ମୁଇଁ କାଣା କହେମି କା ଲଡୁ। ତ ଯଦି କିନି ତମେ ମୋର୍ ଇ ଭିଡିଓଟା ଦେଖିକରି ଯଦି ବନଉଛ, ତମେ ଇ ଗୁଟେ ଭିଡିଓରେ କିନି ସବୁ ଭେରାଇଟିର ବନେଇ ପାରବ। ଯେନ୍ତା କି ତମେ ରାଇସ୍ ଲଡୁ ବନାହ, ତମେ ମୁଗଫୁଲି ଲଡୁ ବନାହ, ତାପରେ ଲିଆ ଲଡୁ ବନାହ, କି ତମେ ଯଦି ବନାବାର୍ ଲାଗି ଚାହୁଁଛ ଯେନ୍ ମୁଗଫୁଲି ଆର୍ ଗୁଡ଼୍ ଦେଇକରି ଯେନ୍ ଚିକ୍କି ନାଇଁ ବନାସନ୍, ହେଟା ବି ବନେଇ ପାରବ। ତମେ ରାଇସ୍ ଆର୍ ଗୁଡ଼୍ ଦେଇକରି ଯେନ୍ ଚିକ୍କି ବନାସନ୍, ହେଟା ବି ବନେଇ ପାରବ। ତମେ ଗୁଟେ ପାଗରେ କିନି ସବୁ ହିଁ ବନେଇ ପାରବ। ତ ଭିଡିଓକେ ସ୍କିପ୍ ନାଇଁ କରବ ଆର୍ ମୁଇଁ ଆସ୍ତେ ଆସ୍ତେ ବତାତେଲ୍ ଯାଉଛେଁ, ଦେଖତେଲ୍ ଯିବ। ଯେନ୍ ବି ମତେ କମେଣ୍ଟ କରିଥିଲ। ଆର୍ ହଁ, ଇ ସବୁ ପ୍ରୋସେସ୍ ଭିତରେ ଗୁଟେ ଜିନିଷଟା ତ ଆପଣମାନଙ୍କୁ କହି ଦଉଛେଁ, ଇ ଭିଡିଓଟା ଯଦି ଭଲ୍ ଲାଗୁଛେ, ଲାଇକ୍ କରବାଟା ନାଇଁ ପାସରିବ। ତାର୍ ସାଙ୍ଗେ ସାଙ୍ଗେ କିନି ତମେ କମେଣ୍ଟ ବି କରବ। କାଣା ଓଡ଼ିଶା ପ୍ରସିଦ୍ଧ ଆରସା ପିଠା ଖାଇବାର୍ ଲାଗି ଇଚ୍ଛା ନାଇଁ ଲାଗବାର୍ କେଁ? ଭିଡିଓ ତ ଦେଖିଥିବ, ଲେକିନ୍ ଫିର୍ ଥରେ କିନି ମତେ ମନ୍ ଲାଗଲା ନା, କାଣା ବନାମା କେଁ? କମେଣ୍ଟ କରବ। ଯଦି ତମେ କମେଣ୍ଟ କରବ ଆର୍ ଇ ଭିଡିଓରେ 200ଟା ଲାଇକ୍ କରିଦେବ, ମୁଇଁ ନେକ୍ସଟ ଥର କିନି ଜରୁର ଆନିକରି ଆସ୍ମି। ଆର୍ ଆପଣମାନେ ତ ଲାଇକ୍ କରନ୍ ନାଇଁ ନା, ତ ମୁଇଁ କେନ୍ତା କରି ଫେର୍ ଭିଡିଓ ବନାତି କହ ତ? ମନ୍ ଲାଗବା କେଁ? ହେଥିର୍ ଲାଗି ତ କହୁଛେଁ ପରେ ଜଲ୍ଦି ସେ କମେଣ୍ଟ କରିଦେବ, ହେଲା। ଚલો ତ 5-10ଟା ଲୋକ୍ ତ କମେଣ୍ଟ ହିଁ କରିଦେ ଯେ ଆରସା ପିଠା ବନାହ ଦିଦି ବୋଲିକରି। ଦେଖ ଫେର୍, ଯଦି ମୁଇଁ ଭିଡିଓ ବନାମି, ତମକୁ ମନ୍ ଲାଗୁଥିବା, ମୋର୍ ଭିଡିଓ ଦେଖିକରି ଶିଖବ, ଶିଖିକରି ଫେର୍ ବନାବ, ହେନ୍ତା କିଛି ବି ନାଇଁ ନା ଯେ ତମର୍ ଲାଗି ଅସମ୍ଭବ ହେଇଥିବା। କାଣା ମୁଇଁ ହେଲେ ମୋର୍ ମା ପେଟ୍ ଭିତରୁ ବାହାରିଥିଲି କେ ଶିଖିକରି? ମୁଇଁ ବି ତ ଶିଖିକରି ନାଇଁ ବାହାରିଥିଲି। ମତେ ବି ଇଚ୍ଛା ଲାଗୁଥିଲା, ମୁଇଁ ବି ଶିଖିଗଲି। ତମକୁ ଯଦି ଇଚ୍ଛା ଲାଗୁଛେ, ଦେଖି ଦେଖି ମୋର୍ ଭିଡିଓରେ ନାଇଁ ଶିଖିଯିବ କାଁ? ତ ଇଆଡ଼େ କିନି ଦୁଇଟା କଢ଼େଇ ମୁଇଁ ବସେଇ ପକାଲି। ସେନ ଗୁଟେ ଥି ଗୁଡ଼୍ ଟିକେ ଦେଇକରି, ପାଏନ୍ ଟିକେ ଦେଇକରି, ପାଞ୍ଚ ଛଅ ଭେଲା ବାଗି ତ ଗୁଡ଼୍ ଦେଇ ହେଇଥିଲି। ସବୁ ଜିନିଷଟା ମୁଇଁ ଅନୁମାନିକ ହିଁ କରସି, କେନ୍ଟା ମୁଇଁ ଜାନି ବୁଝି କରି କରସି ବୋଲଛ କେଁ? ତାପରେ କିନି ସେଟାକେ ମୁଇଁ ତରଲିବାର୍ ଲାଗି ଛାଡ଼ିଦେଲି, ସିଆଡ଼େ ମୁଗଫୁଲିକେ ବି ଭାଜି ଦଉଛେଁ। ଆର୍ ଯେନ୍ ନାକ୍ ଚନା ନେଇକେ, ଆମର୍ ସାଇଡ୍ କିନି 18 ବର୍ଷ ଟୁକେଲ୍ ମାନକେ ନାକ୍ ଚନା ମିଲସି, ତ ଆମର୍ ଝୁନୁକେ ମିଲିଥିଲା, ହେଥିର୍ ଲାଗି କିନି ସେ ନାକ୍ ଚନାଟା ବି ମୁଇଁ ଗୁଟେ ପ୍ୟାକେଟ୍ ଆନି ପକାଲି, ଆରୁ କିଏ ଖାଇବା ବୋ ହେନ୍ତା କରି, ହେଥିର୍ ଲାଗି ମାସ୍କେ ମାସ୍ ତ ମିଲୁଛେ। ସେତ୍କି ଭିତରେ କିନି ମୁଇଁ ଝୁନୁ ସାଙ୍ଗେ ବି କଥା ହଉଥିଲି, କଥା କଥାରେ ପରେ ହସି ପକଉଥିଲି। କାଣା ହେଇଥିବା କଥା ଆପଣମାନେ ଜାନିଛନ୍ କେଁ? କହେମି, କହେମି ରହ, କାଏଁ ହରବର ହଉଛ? ଟାଇମ୍ ଆସୁ, ସବୁ ଜିନିଷଟା ଟାଇମ୍ ଉପରେ କଲେ ଭଲ୍ ଲାଗ୍ସି। ଯେନ୍ତା କି ଛୁଆ ପିଲା କରବାଟା, ଯେନ୍ତା କି ପାଠ୍ ପଢ଼ବାଟା, ଯେନ୍ତା କି ତମେ ମ୍ୟାରେଜ୍ କରବାଟା, ଯେନ୍ତା କି ତମର୍ ସବୁ ଜିନିଷ୍ର ଗୁଟେ ଟାଇମ୍ ଥିସି ବୋ, ସେ ଟାଇମ୍ରେ କହେଲେ ତ, ନାହେଲେ ଆଗରୁ ଆଗରୁ କହିଦେଲେ ନଜର୍ ଲାଗିଯିବା। କାହାର୍ ନଜର୍ ଖରାପ୍ ଥିସି ତ କାହାର୍ ନଜର୍ ଭଲ୍ ଥିସି। କେତେ ଲୋକର୍ କିସ୍ ବି ପଡ଼ିଯିବା, ଚୁମା ବାଲା କିସ୍ ଭାବଲ କେଁ, ଖିସେ ହେଲା ବାଲା କିସ୍ ପଡ଼ିଯାଏସି। ତ ହେଥିର୍ ଲାଗି କାହାକେ କାହାକେ କିଛି ଜିନିଷ୍ଟା ନୁକେଇ କରି ବି ରଖବାର୍ ଲାଗି ପଡ଼୍ସି, ହେଁ କି ନି? ତ ଇଆଡ଼େ ଗୁଡ଼ଟା ଆମର୍ ତ ତରଲିବାରେ ଲାଗିଛେ, ଆରୁ ମୁଇଁ ଇଆଡ଼େ ଚାହା ଟିକେ ବନେଇଦେଲି। ଆମର୍ ଶାଶୁ ମା, ମାନେ ମୋର୍ ଶଶୁର୍ ଜି କମେଣ୍ଟ ମେସେଜ୍ କାଣା କଲି ଗା, କହେଲେ ଯେ ଚାହା ଟିକେ ବନେଇଦେବୁ, ଲୋକ୍ ଆଇଛନ୍ ବୋଲି, ତ ଦୁଇ ଲୋକର୍ ଲାଗି ହିଁ ଚାହା ଟିକେ ବନେଇଦେଲି। ସନ୍ଧ୍ୟା ଟାଇମ୍ରେ ଚାହା ପିଇବାର୍ ଲାଗି ହେତେ ଟିକେ ଭଲ୍ ନାଇଁ ଲାଗେ କିନି, ହେଥିର୍ ଲାଗି। ତ ଇଆଡ଼େ କଢ଼େଇରେ ସବୁ ଭଜା ଭୁଜି ମୋର୍ ସରିଗଲା, ମୁଗଫୁଲି ଟିକେ ମୁଇଁ ଭାଜିଦେଲି। ତାର୍ ପରେ ଗୁଡ଼କେ କିନି ଫେର୍ ଗୁଟେ କଢ଼େଇରେ ଟ୍ରାନ୍ସଫର୍ କରିଦେନି। ବଡ଼୍ କଢ଼େଇରେ ଘାଣ୍ଟିମି ବେଲେ ସିନା ହେବା, ଛୋଟ୍ଟା କଢ଼େଇରେ ଭର୍ତ୍ତି ନାଇଁ ହେଇଯିବା କେଁ, ହେଥିର୍ ଲାଗି ବଡ଼୍ଟା କଢ଼େଇରେ ଟ୍ରାନ୍ସଫର୍ କରିଦେନି। ଆରୁ ଗୁଟେ ଜିନିଷ୍ ମୁଇଁ ଭୁଲ୍ କରିଛେଁ, ଆପଣମାନଙ୍କୁ ବି ବତେଇ ଦଉଛେଁ। ଯଦି ମୋର୍ ଭିଡ଼ିଓ ଦେଖିକରି ନାକ୍ ଚନା, ମୁଗଫୁଲି ଆର୍ ରାଇସ୍କେ ଯଦି ତମେ ବନଉଛ, ଲିଆ ଥାଇଥିଲେ ତ ମୁଇଁ ଲିଆ ଦୁରା ବି ଦେଇଥିନି, ନୁନ୍ ଲିଆ ନାଇଁ ନା କିନି, ହେଥିର୍ ଲାଗି ନାଇଁ ଦେଲି। ଯେନ୍ ନେଇକେ ନାଇଁ ଫୁଟ୍ଲା ଚନାକେ ଟିକେ ଅଲଗେଇ ଦେବ, ନାହେଲେ ଏଟା ଖାଇଲା ବେଲେ ଟିକେ ବଜର୍ କରସି। ଆର୍ ଫୁଟ୍ଲା ଫୁଟ୍ଲା ଚନାକେ ଯଦି ତମେ ବନଉଛ, ଆର୍ ବଢ଼ିଆ କଥା ଏ। ତ ସିଆଡ଼କେ ମୁଇଁ ଫୁନି ଦେଲି ମୁଗଫୁଲିକେ, ଆରୁ ସେଟା ବି ମୁଇଁ ଭାଜିଛେଁ, ଆମର୍ ଘରୁ ହିଁ ଆନିଥିଲି ମୁଇଁ। ଆର୍ କାଣା, କେବେ ମୋର୍ ନିଜର୍ ଜିନିଷ୍ ୟୁଜ୍ ଥୋଡ଼ି କରୁଛେଁ, ଆମର୍ ଘରୁ ହିଁ ଆନିକରି ଆସିଥିଲି। ତ ଇଆଡ଼େ ମୁଇଁ ଥାଲି ମାନେ ବି ବାହାର୍ କରି ପକେଇଛେଁ, ଯେନ୍ ଥାଲିରେ ମୁଇଁ ତେଲ୍ ଟିକେ ସୁଆଁରି ଦେମି। ଆର୍ ଇଆଡ଼େ ମୁଇଁ ଚଲାବାର୍ ଲାଗିଛେଁ। ଯେତେବେଲେ ବି ତମେ ଗୁଡ଼ର କି ଚିନିର କିଛି ବି ଜିନିଷ୍ ପାକ୍ କରୁଛ ବେଲେ କିନି ପାଖେ ପ୍ୟାନ୍ ଗୁଟେ ଗିନା ରଖିଥିବ, ଯଦି ପୁଡ଼ବା ବେଲେ ସେନ ଦେଇପାରବ, ଆର୍ ସେନ ପାକ୍ ଦେଖବାର୍ ଲାଗି ସୁବିଧା ହେସି। ଗୁଟେ ଜିନିଷ୍ଟେ ତମେ ବନଉଛ, ପାଗ୍ ରାଗ୍ ଦେଖିକରି ବଢ଼ିଆ ସେ କରି ବନାବ, ସେଟା ବି ବଢ଼ିଆ ବନବା, ହେଁ କି ନି କହ? ତ ଇଟା ମୁଇଁ ଥାଲିରେ କାଁ ହେଲା ଯେ ପେହେରଉଛେଁ, ତେଲ୍ ଦଉଛେଁ ଜାନୁଛ? ହେଟା କେନି ମୁଇଁ ଯେତେବେଲେ ବନାମି, ସେତେବେଲେ ମୁଇଁ ପେହେରାମି କିନି, ହେଥିର୍ ଲାଗି। ତ ହାତ୍ ବି ସଫା କରି ପକାସିଁ, ତେଲ୍ ତେଲ୍ ହେଇଯାଇଛେ। ତିନିଟା କଢ଼େଇରେ ମୁଇଁ ଇ କରିଛେଁ। ତମେ ଚିକ୍କି ବନାବାର୍ ଅଛି, ଜାଣା ବି ବନାବାର୍ ଅଛି, ଆଗରୁ ଆଗରୁ ପ୍ରିପାରେସନ୍ କରି ପକାବ। ତ ଇନ ମୁଇଁ ଗୁଡ଼କେ କିନି ବାରମ୍ବାର ଦେଖୁଥିନି, ଯେତେବେଲେ ତକ୍ ପାଗ୍ ହେବା ସେତେବେଲେ ତକ୍ ମୁଇଁ ଠଙ୍କଉଥିଲି। ତ ଇଟା ମୁଇଁ ବଢ଼ିଆ ସେ ପୁରା ଭାଜି ଦେଇଛେଁ, ଦେଖିପାରୁଥିବ ଇନ। ତାପରେ ଚନା ବି ଇଟା ବଢ଼ିଆ ସେ ପୁରା ସଫା କରିଦେଇଛେଁ, ଫୁନି ଫୁନା ଦେଇଛେଁ। ତାପରେ କିନି ଗୁଡ଼ଟା ଯେତେବେଲେ ହେଇ ଆସ୍ଲା, ତ ପୁରା ମାନେ ପୁରା ବବଲ୍ ଆସିକରି ପୁରା ଉଫଲି ଆଏସି ବଲ ତ ଗୁଟେ ପ୍ରକାର, ଆର୍ ପୁରା ବାସ୍ନା ଘମ୍ ଘମି ଯାଏସି। ତ ଫେର୍ ମୁଇଁ ଗୁଡ଼କେ ଚେକ୍ କନି, ମାନେ ମୁଇଁ କିନି ସାତ୍ ଆଠ୍ ଥର୍ ଚେକ୍ କରିଥିମି। ଯେନ୍ତା କି ତମର୍ ଲେସ୍ମିଆ ପାକ୍ କରବାର୍ ଯଦି ଅଛେ ବେଲେ କିନି ତମେ ପୁରା ଘିଚି ହଉଥିବା ବେଲେ ହେଟା ପୁରା ଫାପରି ହେଇଯାଏସି। ଆର୍ ଟିକେ ବଜର୍ କରି କରି ଯଦି ଘିଚି ହଉଛେ କିନି, ତମେ ପୁରା ଦୁଇଟା ହାତେ ଧରି କରି ବି ଘିଚି ପାରବ। ପାଏନ୍ରେ ପକାବ ବେଲେକେ ଥଣ୍ଡା ହେଇଯିବା। ତାପରେ ପୁରା ଦୁଇଟା ହାତରେ ତମେ ଧରି କରି ପୁରା ଏନ୍ତା ଘିଚବ କିନି, ପୁରା ବଜର୍ କରୁଥିବା ଆର୍ ପୁରା ଘିଚି ହଉଥିବା, ଯେନ୍ତା କି ସେ ପ୍ଲାଷ୍ଟିକ୍ ଯେନ୍ତା ନାଇଁ କେଁ, ଇଲାଷ୍ଟିକ୍ ଯେନ୍ତା ନାଇଁ କେଁ, ଘିଚି ହେସି ରବର୍ ବାଗି, ହେନ୍ତା ଘିଚି ହେବା କିନି, ତାପରେ କିନି ଜାନବ ଯେ ପୁରା ପରଫେକ୍ଟ ହେଇଛେ ବୋଲିକରି। ତ ହେନ୍ତା ପାଗ୍ ହେବାର୍ ତକ୍, ସେଟା ଥଣ୍ଡା ହେଲା ପରେ ପୁରା ମାନେ ବଜର୍ ହେଇଯାଏସି, ଟିକେ ଗରମ୍ ଥିବା ବେଲେ ପୁରା ଟାନ୍ ହେଇକରି ପୁରା ଇଲାଷ୍ଟିକ୍ ଘିଚି ହେଲା ବାଗି ବଜର୍ କରସି। ତମେ ଦୁଇଟା ହାତେ ଧରବ, ମସ୍ତ ଘିଚବ, ତମେ ପୁରା ଭଲ୍ ପାଗ୍ଟା ଜାନି ପାରବ। ଇ ଜିନିଷ୍ ମାନେ କିନି ମୁଇଁ ନିଜର୍ ଅନୁଭବରୁ ଶିଖିଛେଁ। ଇଟା ବି ପାଗ୍ ନାଇଁ ହେବାର୍ ତାଲି, କାରଣ ବହୁତ ହାଲକା ହାତରେ ଘିଚି ହଉଥିଲା, ତ ପାଗ୍ ନାଇଁ ହେବାର୍ ତାଲି ଫେର୍ ଚଲାବାର୍ ଲାଗି ପଡ଼ବା ମତେ 5-10 ମିନିଟ୍ ତକ୍, କାରଣ ପାଏନ୍ ଟିକେ ବେଶୀ ଦେଇଛେଁ, ହେଥିର୍ ଲାଗି ଇଟା ଟିକେ ଭଲସେ କରି ଇ ହଉଥିବ ଏନି। ଆର୍ ତମକେ ଯଦି ଟିକେ ଖାସ୍ତା ବନାବାର୍ ଅଛେ, ସେନ ସୁଢ଼ା ଗୁଟେ ଚାମଚ ବି ଦେଇ ପାରବ। ଆର୍ ତମକେ ଯଦି କିଛି କରବାର୍ ନାଇଁ ନା, ତ ସୁଢ଼ା ନାଇଁ ଦେଲେ ବି ଚଲତା ହେ। ହେନ୍ତା ତ ସୁଢ଼ା ନାଇଁ ଦିଏଁ ବୋ, ମୁଇଁ ବସ୍ ଭିଡ଼ିଓରେ ଦେଖିକରି ମୁଇଁ ସୁଢ଼ା ଦେଇଥିଲି। ଆର୍ କାଣା ତାଲି କିଛି ଅଲଗ୍ କିଛି ଫରକ୍ ନାଇଁ ପଡ଼େ, ବସ୍ ହେଇଟା ହିଁ ଥିସି। ତ ଇନ ଦେଖିପାରୁଥିବ ନାଇଁ ହେବାର୍ ତାଲି। ତ ଫିର୍ ବୁଝି ପାରଲ କି ନାଇଁ କହ ତ ଘାଏ? ଯଦି ବୁଝି ପାରଲ ବେଲେ ଠିକ୍ ଅଛି, ଆର୍ ଯଦି ବୁଝି ନାଇଁ ପାରଲ ବେଲେ ବି ଠିକ୍ ଅଛି, ଫିର୍ ଆର୍ କେବେ ନାଇଁ ବତେଇଦେମି କେଁ? ସବସ୍କ୍ରାଇବ୍ କରିଦେଇଥିବ, ଯେବେ ବତାମି ସେବେ ଜାନିଯିବ। ତ ଇନ ସବୁ ହେଇ ସାରଲା ପରେ କିନି ମୁଇଁ ସୁଢ଼ା ଟିକେ ଦେଇଥିଲି, ଆର୍ ସୁଢ଼ାକେ ଭଲସେ ମିକ୍ସ କରିଦେଇଥିଲି। ତ ସୁଢ଼ାର ପାୱାର ବି ଆମର୍ କମିଗଲା ନା। ତାପରେ କିନି ଇନ ମୁଇଁ ଚନାକେ ଦେଇଥିଲି, ଚନା ସାଙ୍ଗେ ରାଇସ୍ ବି ଥିଲା, ରାଇସ୍ ଦେଲି, ତାପରେ ମୁଗଫୁଲିକେ ଦେଲି। ଆର୍ ଇଟା ଦେଇ ସାରଲା ପରେ ଭଲସେ କରି ମିକ୍ସ କରିଦେମି। ଆର୍ ଇଟା କିନି ଦୁଇଟା ଜିନିଷ୍ ବନାମି, ପହେଲା ତ ଗୁଟେ ଲଡୁ ବନାମି, ଆରୁ ସେ ଯେନ୍ ନାଇଁ କେଁ ପିଠା ଟାଇପ୍‌ର ପେହେରେ ଦେମି। ଗଲା ଥର ଯେନ୍ତା ମୁଇଁ ବନେଇଥିଲି, ଗଲା ଥର ଭିଡ଼ିଓ ତ ଦେଖିଛ କି ନାଇଁ? ନାଇଁ ଦେଖବାର୍ କେଁ? ଦେଖି ପକାବ, ସେଟା ଫିର୍ ଲକ୍ଷ୍ମୀ ପୂଜା ବେଲକର୍ ଭିଡ଼ିଓ ସେଟା ଥିଲା। ତ ଇନ ମୁଇଁ ଭଲସେ ପୁରା ମିକ୍ସ କରିଦେଲି, ଗ୍ୟାସ୍‌କେ ଅଫ୍ କରିଦେଲି, ଆର୍ ଇନ କିନି ମୁଇଁ ମିକ୍ସ କରବାରେ ଲାଗି ପଡ଼ନି। ଜାଣା କହ ପଛେ ନାଇଁ କେଁ, ଯେତେ ବଢ଼ିଆ ଜିନିଷ୍ ବି ଘିନ, ହାତ୍ ମାନେ ମୁଇଁ କଢ଼େଇ ଚେପାବାର୍ ଲାଗି ଗୁଟେ ଘିନିଛେଁ, ଫିର୍ ବି ମୋର୍ ହାତେ କିନି କପଡ଼ା ହିଁ ଦେଖା ପାଏବ। ଯେତେ ହାଇଜେନିକ୍ ହାଇଜେନିକ୍ ବଲୁଥିବ ନି, ତମର ଅକାତ୍‌କେ ବି ତମେ ପଲାବ ହିଁ ପଲାବ। ତାପରେ କିନି ଇଟା ମିକ୍ସ କଲି, ଇଟା ତିନ୍ ଭାଗରେ ଭାଗ କରିଦେମି। ଗୁଟେ ଛୋଟ୍‌ଟା ଥାଲିରେ ପେହେରାମି, ଗୁଟେ ବଡ଼ଟା ଥାଲିରେ ପେହେରାମି, ଆର୍ ବାକି ବଚଲାଟାକେ କିନି ଲଡୁ ବନାମି। ଜାଣା ବି ତମେ ବନାବାର୍ ଲାଗି ଇଚ୍ଛା କରବ, ଯେନ୍ତା ବି ତମେ ବନାବାର୍ ଲାଗି ଚାହେଁବ, ହେନ୍ତା ବନବା। ଖାଲି ତମେ ଯେତେବେଲେ ଗୁଡ଼୍ ପାକ୍ କରୁଛ କିନି, ଦେଖିକରି ଟିକେ ପାକ୍ କରବ। ତ ବାସ୍, ସେଟା ଥିଲା କଥା। ଆଉ ଇନ ଦେଖି ପାରୁଥିବ, ମୁଇଁ ଦୁଇଟା ଥାଲିରେ ଚେଞ୍ଜ କରିଦେନି, ଆର୍ ଗୁଟେ ଥାଲିରେ ଚେଞ୍ଜ କରୁଛେଁ। ତାପରେ କିନି ସରଲା ଇଟା, ଆରୁ ଇଟାକେ ମୁଇଁ ବନାମି ସେ ପିଠା ଟାଇପ୍‌ର ଯେନ୍ ନାଇଁ କେଁ, ଯେନ୍ତା କି ସେ କାଣା କହେସନ୍, ଚିକ୍କି କହେସନ୍ ନାଇଁ କେଁ, ତ ହେଇ ଟାଇପ୍‌ର ବନାମି, ଆରୁ ବାକି ବଚଲାଟାକେ ଲଡୁ ବନାମି। ଦୁଇ ଟାଇପ୍‌ର ବନାମି। ତ କାଣା ହେସି ଦେଖ, ଛୁଆମାନେ ଯେତେବେଲେ ଖାଏବେ କିନି, ଛୋଟ୍ ଛୋଟ୍ ଲଡୁ ବନେଇ ଦେଇଥିବ ବେଲେ କିନି ଗୁଟେ ଗୁଟେ ନେଇକରି ଖାଇ ପାରବେ। ଆରୁ ଇ ଯେନ୍ ପିଠା ଟାଇପ୍‌ର ବନା ହଉଛି କିନି, ଇଟା ଆମର୍ ଦେବ୍ ବାବୁ ଲାଗି। ତ ବାସ୍, ପାଏନ୍ ହାତ୍ ଟିକେ ହେଲ କି ଇଟାକେ ତମେ ଭଲସେ ଇଟା କରିଦେଲ, ମାନେ ଚିକେ ଦେଲ, ତ ହେଇଗଲା। ତମେ ଯଦି କିନି ଇଟାକେ ଯଦି ଇ କରବାର୍ ଲାଗି ଚାହୁଁଛ ବେଲେ କିନି, ତମେ ପଲିଥିନ୍ ଯେନ୍ ବଟର୍ ପେପର୍ ନାଇଁ କେଁ, ହେତି ଦେଇକରି ବି ପୁରା ବେଲି ଦେବ, ପୁରା ପାତଲା ହେଇଯିବା, ପୁରା ବଢ଼ିଆ ହେସି। ଆର୍ ଥାଲିରେ ଯଦି ବି କରୁଛ ବେଲେ, ତମେ ଯେତେ ଉଷାର୍ ଥାଲି ବି କରବ, ଧର ପରାତ୍ ଗୁଟେରେ ବି ଦେବ, ତାପରେ ହାତେ ନା ପୁରା ପ୍ରେସ୍ କରି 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 ଉଷାର୍ କରିଦେବ, ତ ହେଇଯିବା। ମୁଇଁ ଟିକେ ମୁଟା ଛାଡ଼ି ଦେଇଛେଁ ବେଲକେ କେତେ ଆର୍ ଜିନିଷ୍ ବାହାର୍ କରୁଥିବ କହ, ଆମକେ ତ ଖାଇବାର୍ ସଙ୍ଗେ ମତଲବ୍। ତାପରେ କିନି ମୁଇଁ ଲଡୁ ବନେଇଥିଲି, ଆର୍ ଗରମ ଗରମ ହିଁ ଲଡୁ ବନା ଯାଏସି। ଯଦି ଇଟା ଥଣ୍ଡା ହେଇଯିବା ବେଲେ କିନି ପୁରା ଫାପରି ହେଇଯିବା ଏକରେ, ନାହେଲେ ବଜର୍ ହେଇଯିବା ଦୁଇରେ, ହାଁ। ତ ତମର୍ ସେ ପାଗ୍ ଉପରେ ରହେଲା, ଯଦି ତମେ ବେଶୀ ଲେସମିଆ ପାଗ୍ କରିଛ ବେଲେ କିନି ପୁରା ଫାପରି ହେଇଯିବା, ଆର୍ ତମେ ଯଦି ବେଶୀ କଡ଼କ୍ ପାଗ୍ କରିଛ ବେଲେ ପୁରା ବଜର୍ ହେଇଯିବା। ତ ମୋରଟା ମଧ୍ୟସ୍ଥ ଅଛି, ଯେନ୍ତା କି ବେଶୀ ବଜର୍ ବି ନାଇଁ କି ବେଶୀ ଲେସମିଆ ବି ନାଇଁ। ତ ମୁଇଁ ଗରମ ଗରମ ଏଖା ବନେଇ ପକଉଛେଁ। ଏଇଟା ଗରମ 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 ଟିକେ ବାଇଣ୍ଡ କରିଦେବ ବେଲେ କିନି, ଭୁଜାକେ ବି ଯଦି ତମେ କିନି ଲଡୁ ବନଉଛ ବେଲେ ଏନ୍ତା ହିଁ କରସନ୍। ତ ଏସବୁ ଜିନିଷ୍ କିନି ମୁଇଁ ମୋର୍ ମନେ ମନେ ଶିଖିଛେଁ। ଆମର୍ ଘରେ ଯେତେବେଲେ ଥିଲି କିନି, ଆମେ ତ ସେ କେବେ ସେ ମକର ସଂକ୍ରାନ୍ତି, କେବେ ଲଡୁ ବନାବାର୍ ଖାଏବାର୍ କି କେବେ ଲିଆ ଲଡୁ ଖାଏବାର୍, ଇ ସବୁ ଜିନିଷ୍ ଆମର୍ ନାଇଁ ଥିଲା। ମାନେ ଆମର୍ କିନି ନର୍ମାଲି ଡେ ଯେନ୍ତା ସବୁଦିନ୍ ସମାନ, ହେଁ କିନି? ହେଥିର୍ଲାଗି ମୁଇଁ କହେସି ପରେ, ମା ଯଦି ଚାହେଁବା କିନି ତମର୍ ସବୁଦିନ୍ ଫୁସ୍ପୁନିଆ ଆର୍ ସବୁଦିନ୍ ତିହାର୍ ବାଗି ଲାଗୁଥିବା, ଆର୍ ଯଦି ମା ନାଇଁ ଚାହେଁଲେ କିନି ତମର୍ ଲାଗି ସବୁଦିନ୍ ସମାନ ଏ। ହେନ୍ତା ନାଇଁସେ ଯେ ଆମେ ନାଇଁ ଖାଏବାର୍, ମୋର୍ ମା ଯେବେ ମନ୍ କରବା ସେବେ ବନେଇଦେବା। ଗୁଟେ ଆଏଜ୍ ତିହାର୍ ଏ, ଗୁଟେ ଭଲ୍ ଦିନ୍ ଏ, ଗୁଟେ ଭଲ୍ ଦିନ୍ ଲାଗି ବନାହୁଁ, ହେନ୍ତା ସେଲିବ୍ରେଟ୍ କଲା ଟାଇପ୍‌ର ନାଇଁ। ଆମେ ସବୁଦିନ୍ ଖଉଛୁଁ, ସବୁଦିନ୍ ଚିକେନ୍ ମଟନ୍ ଖଉଛୁଁ, ଲେକିନ୍ ସେ ଫୁସ୍ପୁନି, ନୂଆଖାଇ ବାସି, ନୂଆ ବର୍ଷ ବାସି, ଇ ଦିନ୍ ମନ୍ଥି ଯେନ୍ତା ଆମେ ଚିକେନ୍ ମଟନ୍ ଟିକେ ନାଇଁ ହେଲେ ଆମେ ସେ ଦିନ୍‌କେ ତିହାର୍ ବାଗି ନାଇଁ ଲାଗେ। ତ ହେନ୍ତା ତ ସବୁଦିନ୍ ବାକି ଖଉଛୁଁ, ସେ ଦିନ ଆମର୍ ଲାଗି ବହୁତ୍ ଜରୁରୀ ଥିସି। ତ ହେନ୍ତା ସବୁଦିନ୍ ନାଇଁ ହେଲେ ବି କିନି ହେନ୍ତା ଦିନ୍ ମନ୍ଥି ଟିକେ ଖୁସ୍ ଲାଗ୍ସି ବୋ। ଲେକିନ୍ ଆମର୍ ଘରେ ହେନ୍ତା କିଛି ନାଇଁ ଥିଲା, ସବୁଦିନ୍ ଆମର୍ ଲାଗି ସମାନ ହିଁ ଥିଲା। ଆମେ ଖଉଥିଲୁଁ, ବାକି ଏନ୍ତା ସବୁ ତିହାର୍ ବାହାର୍ ଏନ୍ତା ସବୁ ନାଇଁ ଥିଲା। ତ ସବୁଦିନ୍ ଆମର୍ ଲାଗି ସମାନ ହିଁ ଥିଲା। ତ ଏଛନ୍ ବେଲକେ କିନି ମୁଇଁ ଆମର୍ ଆୟୁ ଅଂଶିକା ଲାଗି, ଦେବ୍ ଲାଗି ଖାସ୍ କରି ମୁଇଁ ବନେଇଦେସି। ତ ଇଟା ଡବା ଭିତରେ ରଖିଦେଲି, ଯେନ୍ଟାକି ମୁଇଁ 10 ଟଙ୍କିଆ ଡବା ଆନିଥିଲି। ଭିଡ଼ିଓ ଲାଷ୍ଟରେ କିନି ଆମେ ଖାଇଥିଲୁ ଲଲିପପ୍, ଆର୍ ଇଟା ମୁଇଁ ସନ୍ଧ୍ୟା ଟାଇମ୍‌ରେ ପାଏନ୍ ଦେନି ଆର୍ ଫୁଲ୍ ଗଛ୍‌କେ ଦେଖୁଥିଲି, କିଏ ଗୁଟେ ଛିଡ଼େଇ ଦେଇଛି ବୋ। ମତେ ପୁରା ଏନ୍ତା ରାଗ ଲାଗୁଥିଲା, ତାର୍ ହାତ୍‌କେ ପୁରା ମସ୍କି ଦେଇଥି ବାଗି ଲାଗୁଥିଲା, ଜାନିଛ। ଖାଲି ଦେଖା ନାଇଁ ପାଇଲି ସେ ଲୋକକେ, ଜାନିଛ। ପୁରା ମୋର୍ ମୁଡ୍ ଖରାପ୍ ହେଇଯାଉଥିଲା। ମତେ ଫୁଲ୍ ତୁଲି ଦେଲେ କିନି ମୋର୍ ମୁଡେ କିରା ଚାପି ଯାଏସି, ସିରିୟସଲି କହେବାର୍ ଲାଗି ଗଲେ। ତ ହେଥିର୍ ଲାଗି ତାପରେ କିନି ଇନ ସାକ୍ଷୀ ଆସିଥିଲା, ତ ସାକ୍ଷୀକେ ଏଇଟା ଦେଖୁଛ କିନି, ମାନେ ଠେକୁଆ ନାରେ ପୁରା, ମାନେ ପୁରା ବଦମାସ। ଚକୋଲେଟ୍ ଖାଉଥିଲୁ ଇନ ଆମେ ସମସ୍ତେ। ତାପରେ କିନି ମସ୍ତ ଗୁଟେ ସେଲଫି ନେଇଥିଲୁ, ଆରୁ ତୁଇ ବଦମାସ ହଉଛୁ, ବଦମାସ ହଉଛୁ ବୋଲିଥିଲି। ତାପରେ କିନି ଭିଡ଼ିଓକେ ଇନ ଶେଷ କରିଥିଲୁ। ଆରୁ ତ ଆପଣମାନେ ବତାବେ, ଆପଣମାନେ ଯଦି ଫୁଲ୍ ଗଛ୍ ଜଗେଇଛନ୍, କିଏ ଛିଡ଼ାଲେ ତମକୁ କେନ୍ତା ଲାଗୁଥିବା? ମୋର୍ ତ ମୁଡ଼େ କିରା ଚାପସି। ଆପଣମାନଙ୍କର କଥା କହିବେ ମତେ। ଚାଲ ଫିର୍ ରହିଲି ଆଜି ଲାଗି, ବାଏ ବାଏ।